ଗୋପୀ ଯେତେ ଗାଧୁଥିଲେ ଦେଖୁଥିଲୁ ଲୁକି ଲୁକି, ଆହା ମୋର କଲା କହ୍ନେଇ। ସାରା ଦୁନିଆ ଦେଖୁଛେ ସ୍ନାନ ବେଦୀ ଗାଧଲେ ତୁଇ, ହଏ ହୋ ଜଗତ ଗୋସେଇଁ। ଧଏଁ ତୋର ଲୀଳା ଖେଲା, ଆହା ମୋର ଚକା ଡୋଲା, ଜରେ ପଡ଼ି ଝୁରୁଥିବୁ ଭକତକେ। ଜର୍ ଛାଡ଼ଲେ ବଡ଼ ଦାଣ୍ଡେ ଆଏବୁ ଧାଇଁ, ବଡ଼ ଦାଣ୍ଡେ ଆଏବୁ ଧାଇଁ। ଭଗବାନ ଆଜି ଏତେ ଗଧା ଗାଧବେ ଯେ ଜରେ ପଡ଼ି ଯାଇକରି ଅଣସର ଘରେ ରହେବେ। ମାନେ ଠିକ୍ ଏଟା ରଥଯାତ୍ରା ସମୟରେ ଆମକେ ବି ଜର୍ ତପ୍ ଯଦି ଲାଗୁଛେ ବେଲେ, ଦେହ ପା ଟିକେ ଅସୁସ୍ଥତା ଲାଗୁଛେ ବେଲେ ନାଇକେ, ଆମକେ ବି ଯିବା ନାଇନ। ହଁ, ସ୍ୱାସ୍ଥ୍ୟ ବିଭାଗରୁ ବି କହୁଛନ୍, ଗୁହାରି କରୁଛନ୍ ଆମକେ। ଆପଣଙ୍କର ଦେହ ଯଦି ଖରାପ ଲାଗୁଛେ, ଠାକୁର ଯଦି ଅଣସର ଘରେ ରହିପାରିଲେ ବେଲେ ଆମେ କାଏଁ ନାଇଁ ରହିପାରମା? ନିଜର ଠିକ୍ ଠାକ୍ ହେଇକରି ଫେର୍ ଭଗବାନକେ ଦର୍ଶନ କରି ଯିମା। ଜୁହାର, ଜୟ ଜଗନ୍ନାଥ।